ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ବହୁତ ଭଲରେ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଇ ଭିଡ଼ିଓଟା ହଉଛେ ଗୁରୁବାର ଦିନର ଭିଡ଼ିଓ। ଆଉ ବହୁତ ଲେଟ୍ରେ ଯାଉଛେ ଏଇଟା, ଫେର୍ ଗୁରୁବାର ଗୁଟେ ଆସ୍ବା ଦେଖୁନ୍। ଆଉ ଫେର୍ ଇ ଭିଡ଼ିଓଟା ମୁଇଁ ଦଉଛେଁ। ଆଉ କାଁ କର୍ମି, ମୁଇଁ ଭାବୁଛେଁ କି ଇନୁ ଇନକେ ଆଉ ଭିଡ଼ିଓ ନାଇଁ କରେନ, ଯେତେବେଲେ ମାନେ ଯେନ୍ତା ରୁକା ରୁକା ଭିଡ଼ିଓ ଆଜିର କାଲିର ହେନ୍ତା ଟାଇପ୍ର କର୍ମି। ଆଉ ଇଟା ଯେନ୍ ଜହ ଦିନ ନାଇଁ ହେଇଯାଉଛେ କେନ୍, 3 ଦିନ 4 ଦିନ, ଇଟା ବିଲକୁଲ ବି ଭଲ୍ ନାଇଁ ଲାଗେ, ଦେଖବାର୍କେ ବି ଲୋକକୁ ଭଲ୍ ନାଇଁ ଲାଗେ। ତ ଆଜକା ଗୁରୁବାର ଏ, ଆଉ ଆଜକା ଆପଣମାନଙ୍କୁ ମୁଇଁ ମୋର୍ ପୂଜା ସେୟାର କର୍ମି, ଲକ୍ଷ୍ମୀ ପୂଜା। ଆଉ ବୁଧବାର ଦିନର ଭିଡ଼ିଓ ତ ଆପଣମାନେ ଦେଖିଲେ, ଧୁଆ ପୁଛା ମଞ୍ଜା ସବୁ କରାହେଇଥିଲା। ଆଉ ଆଜକା ପୂଜା ପାଠ କରାହେବା। ଟିକେ ଲେଟ୍ରେ ମୁଇଁ ପୂଜା କରସି, ଆମର୍ ଇନୁ ପାଏନ୍ ଟିକେ ଲେଟ୍ରେ ଦେସି। ଆଉ ହେଥିର୍ ଲାଗି ବୋଲିକିରି ପାଏନ୍ର ହିସାବ ସେ ଆଉ ଫୁଲ୍ ପତର୍ ସବୁ ହଟଲିନୁ ଆନବାର୍କେ ପଡ଼୍ସି, ତ ହେ ହିସାବରେ ଇନୁ ଆମେ ଇନ ସଭେ ପୂଜା କରସୁଁ ହେନ୍ତା। ତ ଚାଲୁନ୍ ଫିର୍ ଷ୍ଟାର୍ଟ କର୍ମା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ନୂଆ ବେଲେ ସବସ୍କ୍ରାଇବ୍ ଆଉ ସେୟାର ବି କରିଦେବେ। ଆଉ ଟାଇମ୍ ହେଇଯାଉଛେ 6, ଆଉ ମୁଇଁ ଗାଧି ବୁଡ଼ି କେତେବେଲୁ ସାରିଲିନ। ଗାଧି ବୁଡ଼ି ସାରିକରି ଟିକେ କାମ୍ ଥିଲା, ତ ସେଟା ମାନେ ଟିକେ ପୂଜା ଖୁରିକିନା ଯେତ୍କି ଥିଲା ସବୁ ମାଞ୍ଜି ମୁଞ୍ଜା ଦେଲି। ତ ଚାଲୁନ୍ ଫିର୍ ପୂଜା କର୍ମା। ଇହାଦେ ପହଲା ତ ସବସେ ଫାର୍ଷ୍ଟ ଇନ ମୁଇଁ ପାଏନ୍ ଡେଚ୍କି ଛିନି ପକାମି। ଆଉ ଇ ଏକ୍ୱାଗାର୍ଡ ନୁ ପାଏନ୍ ଏନ୍ତା ଛିନି ଛିନି କରବ ବେଲେ ବହୁତ ଲେଟ୍ ହେସି। ତ ରାନ୍ଧବାର୍ ଲାଗି ମୁଇଁ ପାଏନ୍ ଛିନି ପକାସି। ଆଉ ପିଇବାର୍ଟା ଏକା ଆମେ ଖାଲି ଏକ୍ୱାଗାର୍ଡ ନୁ ପିଇସୁଁ। ଆଉ ରାନ୍ଧବାର୍ଟା ତ ଏନ୍ତେ ବି ଫୁଟ୍ବା, ଗରମ୍ ହେବା, ଆଉ ତେହେର ଯାକ ରାନ୍ଧବ, ତ ହେଥିର୍ ଲାଗି ଚଲସି ରାନ୍ଧବାର୍ଟା। ତ ଦେଖୁନ୍, ଏଟା ପାଏନ୍ ପୁନା ଭରିଦେମି, ତାପରେ ଘରର୍ ପୂଜା କରବି, ନର୍ମାଲ୍ ଯେନ୍ତା ସବୁଦିନ ପୂଜା କରସୁଁ ହେଇଟା। ତାପରେ ପଛେ ଯାଇକରି ମୁଇଁ ମୋର୍ ଲକ୍ଷ୍ମୀ ପୂଜା କରମି, ସବୁ ସାମାନ ପତର୍ ସବୁ ଯୁଗାଡ଼ ହେଲେ। ଆଉ ମହାରାଜକେ କହୁଛେଁ ମୁଇଁ ମୂଲା ଡାଲ୍ କାଙ୍କଡ଼ା ମାନେ ଟିକେ ଯିବ ହଟଲିନୁ ଆନିଦେବ ବୋଲି, ବାକି ଦେଖୁଁ ସେ ଉଠୁଛନ୍ କି ନି ଯେ। ତ ଦେଖୁନ୍, ଏଟା ବୋତଲ୍ ମାନକେ ବି ପାଏନ୍ ଭରି ଦେସି, ଆଉ ପାଏନ୍ ଟିକେ ଭରିକି ରଖିଥିଲେ କିନି କିଏ ଗୁଟେ ଫଟ୍ନୁ ମାଗଲେ ଦେଇ ହେସି ତ ବୋତଲ୍ ଥି, ତ ହେଥିର୍ ଲାଗି ମୁଇଁ ପାଏନ୍କେ ଭରିକି ରଖି ଦଉଛେଁ। ଆଉ ତାପରେ ଇନ ମୁଇଁ ଚହରାନ ପୂଜା କରମି। ଆଉ ଇଟା ଚହରାଟା ମୁଇଁ ଆନିଛେଁ ଇନକେ ଦେଖୁନ୍। ଆଉ ଇ ଚହରାର କିନି ପୁରା କାଣା କହେମି, ଆଉ ତାର୍ କିଛି ଆଉ ନାଇଁ ବହଞ୍ଚାବାର୍। ଆମର୍ କୃଷ୍ଣା ସବୁକେ ନେଇକେ ଘିଚି ଉଲଚି ପକଉଛେ ଇଠାନେ। ତାହାକେ ଇଟା ପୁରା ସଜ୍ ହେଇଛେ, ମାନେ ପାଖେ ପୁରା ଅଛି କିନି। ଛୋଟ୍ଟେ ଫେର୍ ଚହରା ଏ ବେଲକେ ସବୁ ତୁଲସୀ ଗଛ୍ ମାନକୁ କିନି ଭଙ୍ଗେଇ ନଉଛି, ପତର୍ ମାନକୁ ଚିରି ନଉଛି, ତ ହେନ୍ତା କରୁଛେ ଇଟା। ଆଉ ଆଜକା ମୁଇଁ ଗୁଟେ ନୂଆ ଶାଢ଼ୀଟେ ପିନ୍ଧିଛେଁ, ଆପଣମାନେ ଦେଖି ପାରୁଥିବେ। ଇଟା କିନି ଆମାଜନ୍ରୁ ମଗାଲା ଶାଢ଼ୀ ଏ। ତ ଇଟାକେ ମୁଇଁ ଆଜକା ବହରେଇଛେଁ ନୂଆ କରି। ମତେ କିନି ସେ ଲାଲ୍ ଆଉ ହ୍ୱାଇଟ୍ କଲର୍ର ଶାଢ଼ୀ ଭଲ୍ ଲାଗ୍ସି। ତ ମୋର୍ ପାଖେ ନା ହେନ୍ତାଟା ନାଇଁନ, ତ ହେଥିର୍ ଲାଗି ଏକା ମୁଇଁ କିନି ସର୍ଚ୍ଚ ମାରି ମୁରା ଦେଖିଲିନ, ବାକି ହେତେ ଭଲ୍ଟା ମତେ ନାଇଁ ଦିଖବାର୍। ସୁତିଟା ହିଁ ଦରକାର୍ ଅଛେ ମତେ। ତ ଦେଖ୍ମି, ଯଦି କେନ୍ସିନ ମିଲବା ବେଲେ ମୁଇଁ କିଣବି। ପୂଜା ପାଠରେ ହେନ୍ତାଟା ପିନ୍ଧିଲେ କିନି ଭଲ୍ ଲାଗ୍ସି ବି। ତ ହେଥିର୍ ଲାଗି ମୁଇଁ ପିଙ୍କ କଲର୍ଟା ଗୁଟେ ବହରି ପକେଇଛେଁ। ଆଉ ଦେଖୁନ୍, ଏଇଟା ପୂଜା ପାଠ ମୋର୍ ସରିଗଲା ମହାପ୍ରଭୁନର୍। ତାପରେ ମୁଇଁ ଲକ୍ଷ୍ମୀ ଯେନ୍ ବସାମି, ମାତା ଲକ୍ଷ୍ମୀଙ୍କର୍ ସବୁ ଖଟଲି କାକାଟା ସବୁ ବହରେଇଛେଁ ଇନ, ସରାଜାମ୍ ତାକର୍ ସବୁ। ଆଉ ଗୋଧେଇ ଗୁଧା କରି ଇହାଦେ ଇନ ମୁଇଁ ବସାମି। ମହାରାଜକେ ଉଠେଇ ଉଠେଇ ଥକି ଗଲି, ସେ ନା ଉଠଲେ, ନା ହି ଆମ୍ ଡାଲ୍ ଆନିଦେଲେ, ନା ହି କିଛି ଆନିଦେଲେ। ତ ହେନ୍ତା ହେସି ଏକା, ବାକି ଯେତ୍କି ଜିନିଷ୍ ଅଛେ ସେତ୍କିରେ ମୁଇଁ ମା'କେ ପୂଜା କର୍ମି ଇହାଦେ। ସବୁନୁ ପହେଲା ତ ମୁଇଁ ସବୁ ସରାଜାମ୍ ବହରେଇ ନେଇଥିଲି, କାଁଜେ ବେଲେ ମୁଇଁ ଯେନ ପୂଜା କରୁଛେଁ ସେନ ଡ୍ରୟର୍ ମାନେ ଅଛେ କିନି, ବେଲେ ଯେତେବେଲେ ଲକ୍ଷ୍ମୀ ବସେଇନେମି ତ ତାର୍ ପରେ ଆଉ କିଛି ବି ବହରେଇ ନା ହୁଏ। ତ ହେଥିର୍ଲାଗି ସବୁକେ ବହରେଇକିରି ଇନ ବଗରେଇ ନେଇଛେଁ, ଆଉ ଯେନ୍ଟା ଦରକାର୍ ଥିବା ସେଟାକେ ଏକା ମୁଇଁ କରତେ ଯିମି। ତ ବସ୍ ଏଇଟା ଥିଲା ମୋର୍ ପୂଜାର ଭିଡ଼ିଓ। ଆଉ କାଣା କହେମି? ତ ଚାଲୁନ୍ ଫିର୍ ଇନ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଦେଖୁନ୍। ମତେ ଫିର୍ ସେ ଖାଁସି ଉଠାଲାନ, ଆଉ ହେଥିର୍ଲାଗି ମତେ କିନି ମନ୍ ନାଇଁ ଲାଗବାର୍ ଇଟା। ବହୁତଟେ ଖାଁସି ହଉଛେ, ଶୁଖା ଖାଁସି। ଆମେ କେତେ ଥର୍ ଇଟା ଅଟକେଇ ଅଟକେଇ କରି ଭଏସ୍ ଓଭର୍ ଦଉଛେଁ ଯେ କିନି ନାଇଁ କହୁନ। ହେଥିର୍ଲାଗି ପାସରି ହେଇଯାଏସି କେତେବେଲେ କେନ୍ଟା କହିଛେଁ ଆଉ କେନ୍ଟା ନାଇଁ କହିଟା ବି, ଆଉ ହେଥିର୍ଲାଗି ଡବଲ୍ ଡବଲ୍ ହେଇଯାଇସି ବି ଘାଏ ଘାଏ। ତ ଦେଖୁନ୍, ପୂଜା ପାଠ ମୋର୍ ସରିଗଲା। ଆପଣମାନେ ବି ଦର୍ଶନ କରି ପକଉନ୍ ମା ଲକ୍ଷ୍ମୀକେ। ଆଉ ସମସ୍ତେ ତ ପୂଜା କରସନ୍ ହି ଗୁରୁବାରଟା ଆମର୍। ଆଉ ଇନ ଦେଖୁନ୍, ଦାଏଲ୍ ବସାବି, ପୂଜା ପାଠ ହେଲା, କ୍ଷୀରି ମଡ଼ା ଟିକେ କର୍ମି, ଆଉ ଦାଏଲ୍ ଟିକେ ମାନେ ଅନ୍ନ ଭୋଗ ଲାଗି ଭାତ୍ ଦାଏଲ୍ ଟିକେ କରିକିରି ଭୋଗ୍ ଲଗେଇଦେବି। ପହେଲା ତ ଫଲ୍ ମୂଲ୍ ଭୋଗ୍ ଲଗେଇ ଦେଇଛେଁ, ତାପରେ ଖିରି ମଡ଼ା ଭାତ୍ କରିକି ସେ ଲଗେଇଦେବି। ତ ଦେଖୁନ୍, ମୁଗ୍ ଦାଏଲ୍‌କେ ଟିକେ ଭାଜିଦେବି। ମୁଗ୍ ଦାଏଲ୍, କଞ୍ଚା ମୁଗ୍ ଦାଏଲ୍ ଯେନ୍ ଥିସି କିନି, ସେଟାକେ ଟିକେ ଭାଜି କରି ରାନ୍ଧବ ନା, ବହୁତ୍ ଭଲ୍ ଲାଗ୍ସି। ଆଉ କୁକର୍‌ରେ ରାନ୍ଧବ ବେଲେ ତ କଞ୍ଚାଟା ନାଇକେ ରବର୍ ଛାଡ଼ି ଯାଇସି ଆଉ ଘେଙ୍ଗଲ୍ ବିଛଲ୍ ହେଇଯାଏସି, ଭଲ୍ ନାଇଁ ଲାଗେ, ଟେଷ୍ଟି ନାଇଁ ଲାଗେ। ଆଉ ଏନ୍ତା ଭାଜିକି ରାନ୍ଧବ ବେଲେ ଟିକେ ଲାଲୁଆ ଲାଲୁଆ ଭାଜି ନେଇଥିବ କିନି, ବେଲେ ସେଟା ବିଲେ ନାଇଁ ଜଲ୍ଦି, ଆଉ ଠିକ୍ ବତରେ ବତରେ ସେଟା ସିଝସି ଆଉ ଭଲ୍ ଲାଗ୍ସି ବି। ତ ଦେଖୁନ୍, ଏଟା ଦାଏଲ୍‌କେ ଭାଜିଦେଲି, ତାପରେ ଦାଏଲ୍‌କେ ଧୁଇଦେମି, ଆଉ ତାପରେ ଏକା ଲଗାମି। ଆଉ ଏଥିରେ ମୁଇଁ ଟିକେ ପପିତା ଦେମି, ଆଲୁ ଗୁଟେ ଦେଇଦେମି, ଆଉ କ୍ରିଷ୍ଣା ମୋର୍ ଖାଏସି ତ ହେଥିଲାଗି। ଆଉ ଇହାଦେ ଇଟା ମୁଇଁ ଖିରି ବସେଇ ଦେଇଛେଁ କୁକର୍ ଥି, ଟିକେ ଜଲ୍ଦି ହେସି କହିକିରି। ଟେଷ୍ଟି ଲାଗ୍ସି, ବାକି ଏନ୍ତା ସୋଜ୍ ରାନ୍ଧଲେ ଯେନ୍ତା ଟେଷ୍ଟି ଲାଗ୍ସି ହେତ୍କିରି ନାଇଁ ଲାଗେ, ହେଲେ ବସେଇ ଦେଇଛେଁ ଟିକେ ଜଲ୍ଦି ଜଲ୍ଦି ହେବା ବୋଲି। ଦାଏଲ୍ ବସେଇ ଦେଇଛେଁ। ଆଉ ମଡ଼ା କରବି। ଆଉ ତାର୍ ଆଗରୁ କିନି ମୁଇଁ କ୍ରିଷ୍ଣାକେ ଖୁଏଇ ଦେଇଛେଁ, ସେ ସକାଲୁ ଉଠିକିରି କିନି ନୁହେଁ ଖାଏ କିଛି। ଆଉ ଇନ ଦେଖୁନ୍, ମଡ଼ା ଲାଗି କୁଦ୍ ଘାଣ୍ଟି ଦେଇଛେଁ। ଇଟା ଅଟା ଆଉ ସୁଜି, ଅଟା ଟିକେ ବାକି ଦେଇଛେଁ, ସୁଜି ପ୍ରାୟ ବେଶୀ ଦେଇଛେଁ। ଆଉ ଘାଣ୍ଟିକରି ତାପରେ ଇଟା ମୁଇଁ ଘି ଟିକେ ଦେଇକରି ନଡ଼ିଆ ଯେନ୍ ଭୋଗ୍ ନାଇଁ ଥିସି, ପୁର୍ରା କନେଗା, ନଡ଼ିଆ କୁରା ବଲସନ୍, ପୁର୍ରା କହୁଛେଁ, ନଡ଼ିଆ କୁରା କହେସନ୍ ସେଟାକେ, ଶୁଖାଟା ଆମର୍ ଇନ ମିଲସି। ତ ସେଟାକେ ଟିକେ କର୍ ଭାଜି ଦେମି, ଚିନି ଟିକେ ଦେଇକରି ଆଉ ଗୁରସ୍ ଟିକେ ବି ଦେଇକରି। ଆଉ ଏଥିରେ ଗୁଡ଼୍ ଦେଇଥିଲେ ବି ଭଲ୍ ଲାଗିଥିତା, ହେଲେ ଗୁଡ଼୍ ନାଇଁ ଦେଇକରି ମୁଇଁ ଚିନି ଟିକେ ଦେଇ ଦେଇଛେଁ। ଆଉ ଇଟା ଦେଖୁନ୍, ଏନ୍ତା କରି ଭାଜି ଦେଇକରି ତାପରେ ମୁଇଁ ତାକେ ପୁର୍ ଭରମି। ଆଏଜ୍ ତ ଫଲ୍ ମୂଲ୍ ପୁର୍ ଭରସନ୍ କହେସନ୍, ବାକି ମୁଇଁ ତ ନାଇଁ ଭରବାର୍, ମୁଇଁ ନଡ଼ିଆର ହିଁ ପୁର୍ ଭରୁଛେଁ ମଡ଼ା ଲାଗି। ତ ଦେଖୁନ୍, ଇଟା ଭାଜି ଦେଲି ଟିକେ, ଆଉ ତାପରେ ଏନ୍ତା କରି ଉଲଚିକିରି ତାହାର ସେଇ କଢ଼େଇଥି ଛାନିଦେବି। ବେଶୀ ତେଲ୍ ନାଇଁ ଦିଏ। ଆଉ ଆମର୍ ଇନ କିନି ପ୍ରାୟ ଲୋକ୍ ରିଫାଇନ୍ ତେଲ୍‌ରେ ହିଁ ପୂଜା ପାଠର ସବୁ କରସନ୍। ଆମେ ବହୁତ ଦିନ ହେଇଗଲାନ କରୁଛୁଁ, ରିଫାଇନ୍ ତେଲ୍‌ରେ ହିଁ କରସୁଁ ଏକା। ଆଉ କେତେ ଲୋକ୍ କହେସନ୍ କି ଘିଟା ଭଲ୍ ଏ, ଘିରେ କରବାର୍ କଥା ପୂଜା ପାଠର ଜିନିଷ୍ କହିକିରି, ବାକି କରସୁଁ ତ ରିଫାଇନ୍ ତେଲ୍‌ରେ। ତ ଦେଖୁନ୍ ଇଟା, ମଡ଼ାକେ ଗୁଟେ କହେମି କେଁ, ମଡ଼ା କିନି ଆପଣମାନେ ପୁରା ପାତଲ୍ କରିକିରି କରବେ କିନି, ପାତଲ୍ ମାନେ ଯେତେବେଲେ ଚକି ବନାସନ୍ କିନି, ଚକି ବନେଇକି ତେହେର ତ ପୁର୍ ଭରସନ୍, ତ ହେ ଚକିଟା କିନି ପୁରା ପାତଲ୍ କରବେ ହେଲେ କିନି ମଡ଼ାଟା ପୁରା ଫୁଲସି, ବହୁତ ବଢ଼ିଆ ଫୁଲସି ପିଠାଟା ଆଉ ଭଲ୍ ଲାଗ୍ସି ବି। ତ ଇଟା କିନି ମୁଇଁ ମୋର୍ ଦିଦିନୁ ଗୁଟେ ଶିଖିଛେଁ ଏଥର। ମୁଇଁ ଆଘ ନାଇଁ ଜାନୁଥିଲି, ଆଘ ମୋଟା ମୋଟା କରିନଥିଲି। ଆଉ ଏଥର ପାତଲା ପାତଲା କଲି ବେଲେ ଜାନି ପାରିଲି କି ନାଇଁ ଭଲ୍ ହେସି କହିକିରି। ଆଉ ଦେଖୁନ୍, ଏଟା ଫୁଲି ଫୁଲିକିରି କେଡ଼େ ସୁନ୍ଦର ହେଇଥିଲା ମଡ଼ାଟା। ଆପଣମାନେ ବି ହେନ୍ତା ପାତଲ୍ କରିକିରି ତେହେର ପୁର୍ ଭରବେ ହେଲେ ବହୁତ ଭଲ୍ ହେବା ପିଠା। ତ ଇନ ନାସ୍ତା ପତର୍ ଫିର୍ ମୁଇଁ ବନେଇ ଦେଇଥିଲି ମହାରାଜ ଲାଗି, ମା ଲାଗି, ଆଉ ତାପରେ ଏକା ମୁଇଁ ସବୁ କାମ୍ ମୋର୍ କରୁଛେଁ। ପହେଲା ତ ମା ଆଉକେ ଦେଇଦେସି, ମାକେ ଦେଇଦେଲେ ତାହାର ମତେ ହାଏ ଲାଗ୍ସି, କାଁଜେ ବେଲେ ସେ ଉଷୋ କଷା ଫେର୍ ଖାଏସନ୍ କିନି, ବେଲେ ଟାଇମ୍‌କେ ଟାଇମ୍ ତାହାକୁ ନାସ୍ତା ପତର୍ ଟିକେ ଦେଇ ନେଇଥିଲେ, ତାହାର ଖାନାଟା ବି 12-1 ବଜେ ତକ୍ ଆମେ ଖାଏସୁଁ, ଜଲ୍ଦି ନା ଖାଉଁ। 1 ବି ବଜସି, 1:30 ବି ବଜସି ହେନ୍ତା। ତ ଦେଖୁନ୍, ମଡ଼ା ଆଉ ଖିରି ହେଇଗଲା, ଦାଏଲ୍ ହେଇଗଲା, ଭାତ୍ ବି ହେଇଗଲା। ତାପରେ ମୁଇଁ କାଏଁଟା ରାନ୍ଧମି ଯେ ସେଟା ବହୁରଉଛେଁ। ଆଉ ରାନ୍ଧବାରଟା ମୁଇଁ ଆଜକା ସାଦା ଭାଜି ଶାଗ୍ ମା ଆନିକରି ଆସିଥିଲେ, ଆଉ କହେଲେ ତାକୁ ବେଶୀ ମନ୍ ଲାଗ୍ସି ଏନ୍ତାଟା ଶାଗ୍ ସୁଗିଟା। ତ ସେ କହୁଥିଲେ କି ଆଜକା ରାନ୍ଧି ପକାବୁ ବୋଲି। ତ ଆଜକା ତ ହେନ୍ତା ବି ଲେସୁନ୍ ଲୁସ୍ନା କିଛି ନାଇଁ ପଡ଼େ, ଫିର୍ ବି ଆଜି ଭାତ୍, ତୁନ୍, ଶାଗ୍, ଦାଏଲ୍ ଯେନ୍ଟା ବି କରିଥିବ ଦେଖବ ବଡ଼ା ସ୍ୱାଦ୍ କରସି। ତ ବାସ୍, ମୁଇଁ ଇନ ତ ଆଲୁ ଛୋଟ୍ ଛୋଟ୍ଟା ଆନିଥିଲେ ମହାରାଜ, ତ ସେଟାକେ କାଟି ଦଉଛେଁ, ଆଉ ତାପରେ ଶାଗ୍‌କେ ବି କାଟି ଦଉଛେଁ। ବାଇଗନ୍ ଟିକେ ଦେମି ଶାଗ୍‌ଥି। ଏଥିରେ ବରି କାଁ କାଟା ଦେଲେ ବି ଭଲ୍ ଲାଗ୍ସି, ବାକି ବରି ମାନେ କିନି ଅଗଧୁଆଟା କଲାଟା ବରିଟା, ତ ହେଥିର୍ଲାଗି ମୁଇଁ ବରି ନାଇଁ ଦେବାର୍ ଏଥି। ଆଉ ଯେନ୍ ମୁଇଁ ଭାବୁଛେଁ ଏଥର ଯେବେ ବି ନାଇକେଁ ବରି ବନାମି, ଗାଧି କରି ଗୁଡ଼ାଦୁ ବରି ବନେଇଥିମି, ଯେନ୍ତା କି ଏନ୍ତା ପୂଜା ପାଠ୍ ଥି ଦେଇ ହେବା ବୋଲି। ତ ଦେଖୁନ୍, ଆଉ ଆଜକା ସବୁ ଅଲଗା ବହରିଛେଁ, ହଲ୍ଦି, ନୁନ୍, ସୁର୍ସୋ ସବୁ ଅଲଗେଇକିରି ବହରିଛେଁ ଗିନା ମାନକେ। ଆଉ ଯେନ୍ଟା ଆଘ ୟୁଜ୍ କରୁଥିଲି ସେଟାକେ ଅଲଗେଇ ଦେଇଛେଁ। ତାପରେ ଦେଖୁନ୍, ଇଟା ମୁଇଁ ସୁର୍ସୋ ଟିକେ ଦେଇକରି ଦାଏଲ୍ ପରଜି ଦେଲି, କିଛି ବି ନାଇଁ ଦେଇ ମିର୍ଚା ମୁର୍ଚି। କ୍ରିଷ୍ଣାକେ ଖୁଆସି କିନି ବେଲେ ହେଥିର୍ଲାଗି ମିର୍ଚା ନାଇଁ ଦେବାର୍ ନ ମୁଇଁ ଦାଏଲ୍ ଥି। ଆଉ ତୁନ୍ ତୁନା ତ ହେନ୍ତା ନାଇଁ ଦିଏ, କ୍ରିଷ୍ଣାକେ ଶାଗ୍ ସୁଗି ଟିକେ ଥିଲେ ଦେସି। ତ ଯେନ୍ଟା ମୁଇଁ କ୍ରିଷ୍ଣାକେ ଖୁଆମି ବୋଲିକିରି ରାନ୍ଧସି, ସେଥିରେ ଏକା ପୁରା ସାଦା କରି ରାନ୍ଧସି। ତ ଦେଖୁନ୍, ଇଟା ସୁର୍ସୋ ଟିକେ ଖାଲି ଦେଇକିରି ଶାଗ୍‌କେ ବି କରିଦେବି। ଆଉ ତାପରେ ଖଟା କର୍ମି, ପତାଲ୍ ଖଟା ଟିକେ, ଆଉ ଅଲୁଆ ଭାତ୍ ଟିକେ ନି, ଇଟା ପାତଲ୍‌ଘଣ୍ଟା ଖଟା ହଉ କି କିଛି ବି ଖଟା ଟିକେ ହେଲେ ହିଁ ଭଲ୍ ଲାଗ୍ସି। ଆଏଜକା କିନି ମତେ ଟିକେ ଭୋକ୍ ଭୋକ୍ ଲାଗୁଥିଲା। ରାତିକା ମୁଇଁ କାଏଲ୍ ଭଲ୍ କରି ନା ଖାଇଥାଇ, ତ ମତେ ଭୋକ୍ ଭୋକ୍ କରୁଥିଲା ବେଲେ ହେଥିର୍ଲାଗି ମୁଇଁ ଭାବୁଥିଲି ଜଲ୍ଦି ରାନ୍ଧିକିରି ଭୋକ୍ ଟିକେ ଲଗେଇଦେମି, ତାପରେ ଖାଏମି କହିକିରି। ଆଉ ଆମର୍ ଇନ ଭୋକ୍ ଭୁଗା ଲଗେଇ ସାରଲେ ଏକା ଖାଏସୁଁ। ତ ଫଲ୍ ମୂଲ୍ ତ ମତେ ହେନ୍ତେ ବି ପସନ୍ଦ ନାଇଁନ। ଆପଣମାନେ କହେସନ୍ ଦିଦି ଡାଏଟିଂ କରବ କହିକିରି। ସିଙ୍ଗଡ଼ା ବରା ପଛେ ମୁଇଁ ଖାଇନେସି, ଫଲ୍ ମୂଲ୍ ନାଇଁ ମନ୍ ଲାଗେ। ତ ଖାଏବାର୍ କଥା ହେଲେ ନା ମତେ ଇଚ୍ଛା ନାଇଁ ହୁଏ ଫଲ୍ ମୂଲ୍ ଖାଏବାର୍କେ, ତ ହେଥିର୍ଲାଗି ମୁଇଁ ନାଇଁ ଖାଇ। ଆଉ ଦେଖୁନ୍, ଇଟା ଭୋଗ୍ ଲାଗି ସବୁ କରି ପକେଇଥିଲି, ଆଲୁ ଭଜା, ଖଟା, ଦାଏଲ୍, ଇଟା ମାନେ ସବୁ। ତାପରେ ଇନ ମୁଇଁ ଭାତ୍ ଭୋଗ୍ ଲଗେଇ ଦଉଛେଁ, ଅନ୍ନ ଭୋଗ୍। ଇନ ମୋର୍ ମାହି ବେଟା ବି ପଲେଇ ଆସିଥିଲା, ସ୍କୁଲ ଯାଇଥିଲା ସେ। ସ୍କୁଲରୁ ଆସ୍ଲା, ଆଉ ସେ କହୁଛି ମତେ ମଡ଼ା ଦେବୁ ବୋଲି। ଆଉ ତାର୍ ଫେଭରେଟ୍ ଜିନିଷ୍ ଏ ମଡ଼ାଟା, ସେ ବହୁତ ପସନ୍ଦ କରସି। ତ ମୁଇଁ କହୁଛେଁ ର ବେଟା, ପୂଜା କରିଦେସି, ତାପରେ ତତେ ଦେମି କହିକିରି। ତ ସେ ଅଟକିଛେ ଗାଧି ବୁଢ଼ି ଆସିକିରି। ତ ଇହାଦେ ଇଟା ରନ୍ଧା ବଢ଼ା ବି ସରଲା, ଆଉ ଭୋଗ ଲଗାଲି ବି, ଆଉ ଭୋଗ ଲଗା ବି ସରଲା। ତ ଇହାଦେ କୃଷ୍ଣାକେ ଗଧାମି, ବାକି ସେ କିନି ଶୁଇ ପଡ଼ିଛେ, ନିହେ ଉଠେ। ଇହାଦେ ଜଷ୍ଟ ଶୁଇଛେ, ସକାଲୁ ଆଜି ନାଇଁ ଶୁଇଥି। ଆଉ ଇନ କିନି ମୁଇଁ ସେ ସୁଦଶା ବର୍ତକେ ମୁଇଁ ବର୍ତ ନାଇଁ କରିଥି, ହେନ୍ତା କିଛି ପ୍ରୋବ୍ଲେମ୍ ଥିଲା, ଯେନ୍ଥିର୍ ଲାଗି ନାଇଁ କରିଥିଲି। ତ ନାନୀକେ ଦେଇଥିଲି ଚଢ଼ାବାର୍ ଲାଗି, ସେ ନାନୀ, ଇ ମାହିର ମା'ଟା ବି ଆଉ ମୋର୍ଟା, ଦୁହି ଲୋକର୍ଟା ଦେଇଥିଲି ମୁଇଁ, ମୋର୍ କାକି ଶାଶ୍ ଘରର୍ ଯେନ୍ ନାନୀ ନାଇଁ ଅଛନ୍ କେଁ, ତାହାକୁ ଚଢ଼େଇ ଦେଇଥିବ କହିକିରି। ତ ସେ ଚଢ଼େଇ ଦେଇଥିଲେ। ତ ମୁଇଁ କିନି ଭାବଲି ଆଜକା ଠିକ୍ ଦିନ୍ ଏ, ଆଏଜ୍ ଯେନ୍ତା ପୂଜା କରିଛେଁ ଲକ୍ଷ୍ମୀ ପୂଜା, ତ ଆଏଜକା ହିଁ ମୁଇଁ ବର୍ତକେ ପିନ୍ଧି ପକାସି କହିକିରି, ଆଉ ଗଏଁଠ୍ ଗୁଟା ସବୁ ପକେଇକିରି ତାହେର ମୁଇଁ ଏଟାକେ ପିନ୍ଧୁଛେଁ ଏନ ବସିକରି। ଆଉ ମାହିଟା ଅଟକିଛେ ମଡ଼ା ଖାଇବାର୍ ଲାଗି। ମୁଇଁ କହିଲି, ର ବେଟା, ଟିକେ 2 ମିନିଟ୍ ଅଟକି ଯା କହିକିରି, ଆଉ ହେଥିର୍ ଲାଗି ସେ ଅଟକିଛେ। ଆଉ ଦେଖୁନ୍, ଏଟା ପିନ୍ଧି ପୁନ୍ଧା ଦେମି, ତାହେର ସେ ଖାଏବା। ଇନ ସେ କେତେ ପ୍ରକାରର କଥା ହଉଥିଲା ମୋର୍ ସାଙ୍ଗେ, କାଁ କାଁ କଥା ମାନେ କହୁଥାଏ। ସେ ତାକେ କିନି କହିଦେବ କିନି, ତୁଇ ବହୁତ ଭେରି ଗୁଡ୍ ଥିଲୁ ବେଟା, କୃଷ୍ଣା ତ ବିଲକୁଲ ଭେରି ଗୁଡ୍ ନୁହେଁ ବୋଇଲେ ସେ ମହା ଖୁସ୍। ମାହି ସ୍କୁଲରୁ ଆସ୍ଲା। କେତେ ପକେଇଛୁ ବେଟା, ଖାଉଛୁ ଯେ? ଆଉ ଇହାଦେ ଇଟା ମଡ଼ା ଖାଉଛେ, ମାହିର ଫେଭରେଟ୍ ଏ ମଡ଼ା ପିଠା। ଆଉ ଇଥର କିନି ମୁଇଁ ବେଶୀ ନାଇଁ ବନେଇ, ଟିକେ ବାଗିର୍ ବନାଲି। ମୁଇଁ ଭାବଲି କି କିନି ଛୁଆ ଲାଗି ବନେଇ ପାରବି ନାଇଁ ପାରବି ବୋଲି। ତ ଦେଖୁନ୍, ଇଟା ଖାଉଛେ। ତ ଚାଲୁନ୍ ଫିର୍ ଭିଡିଓକେ ଇନ ଏଣ୍ଡ କରୁଛେଁ। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। ଦେଖାମା ଗୁଟେ ନେକ୍ସଟ ଭିଡିଓ ଆଉ ତାଜା ଭିଡିଓ ଗୁଟେ ନେଇକରି ଆସ୍ମି। ତ ରଖୁଛେଁ, ଟାଟା।